ଆଜ୍ଞା, ସତ୍‌କେ କେଭେ କାହାକେ ଡର୍ ଲାଗ୍ସି କେଁ? ସତ୍ କାହାକେ କେଭେ ଡରିଛେ କି? ସତ୍ ଆପଣଙ୍କର ଘର୍ ଘର୍ ଯାଇକିରି ମୁଇଁ ସତ୍ ଆଏଁ, ମୁଇଁ ସତ୍ ଆଏଁ କହିକିରି କହେଲେ ସେଟା ସତ୍ ଆଏ କେଁ? ସତ୍ ମାନେ ଯେନ୍ଟା କି ଆପଣମାନେ ଟ୍ରୁଥ୍ କହୁଛନ୍ ଇଂଲିଶରେ, ସତ୍ କଥା। ସତ୍ କଥାକେ କେଭେ କାହାକେ ପ୍ରୁଭ୍ କରବାର୍ ଜରୁରୀ ଆଏ କେଁ? ସତ୍‌କେ ସତ୍ ହେଇକେ ଯେ ଆଜ୍ଞା ସବୁବେଲେ ଜଣେ କହି କାଜେ ଦରକାର୍, ଯେନ୍ଟା କି ଆପଣକେ ମୁଇଁ ସବୁବେଲେ ସତ୍ କଥା ଆନିକିରି ଆପଣଙ୍କର ସାମ୍ନାଥି ଉପସ୍ଥାପନ କରୁଛେଁ। ଆଉ ଜଣେ ମାତ୍ର ଶୁନି କାଜେ ଦରକାର୍ ଯେ ଇ କଥାଟା ସତ୍ ଆଏ କହିକିରି ଆଉ ବିଶ୍ୱାସ କରବାର୍ ଲୋକ୍ ଦରକାର୍, ଦର୍ଶକ ବନ୍ଧୁ। ହେଲେ ସତ୍ ସତ୍ ଆଏ। ହୁଏତ ଯେନ୍ ମାସ୍ ଅଛନ୍, ହୁଏତ ଯେନ୍ ଭିଡ଼୍ ଅଛନ୍, ହୁଏତ ଯେନ୍ ସମାଜ ଅଛେ, ହୁଏତ ଯେନ୍ ସାଧାରଣ ଲୋକ୍ ଅଛନ୍, ସେମାନେ ହୁଏତ କଥାକେ ବିଶ୍ୱାସ ନି କରନ୍, କିନ୍ତୁ ସତ୍‌ଟା ତ ସତ୍ ଆଏ, କେ ବିଶ୍ୱାସ କରୁନ୍ କି ନି କରୁନ୍। ଦର୍ଶକ ବନ୍ଧୁ, ମୁଇଁ ହେଥିର୍ଲାଗି ସବୁବେଲେ ସତ୍ ନେଇକିରି ଆପଣଙ୍କର ସାମ୍ନାଥି ଆଏସି, ଦର୍ଶକ ବନ୍ଧୁ। ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି କିଛି ନୂଆ ଖବର ନେଇକିରି ଆଇଛେ, କିଛି ନୂଆ ସୂଚନା ନେଇକିରି ଆସିଛେ। ଯେନ୍ଟା କି ଆପଣମାନେ ଜାଣିଛନ୍ ଦର୍ଶକ ବନ୍ଧୁ, 2024 ସାଧାରଣ ନିର୍ବାଚନ ଘୋଷଣା ହେଲା ପରେ ଆମେ ଯେନ୍ତା ଆଗରୁ ବି ଆଲୋଚନା କରୁଥିଲା ଯେ ସୁନ୍ଦରଗଡ଼ର ପରିସ୍ଥିତି କେନ୍ତା ଅଛି, ସୁନ୍ଦରଗଡ଼ କାଁଜେ ଉନ୍ନତି ନି କରବାର୍, ସୁନ୍ଦରଗଡ଼େ କାଁଜେ ଦାଦନ ସମସ୍ୟା ଲାଗି ରହିଛେ, ସୁନ୍ଦରଗଡ଼େ କାଁଜେ ବିସ୍ଥାପନ ସମସ୍ୟା ଲାଗି ରହିଛେ, କାଁଜେ ବିସ୍ଥାପିତ ଲୋକମାନେ ସମସ୍ୟାର ସମ୍ମୁଖୀନ ହଉଛନ୍, କାଁଜେ ସେମାନେ ତାଙ୍କର ହକ୍ ନି ପାଇବାର୍, କାଁଜେ ସୁନ୍ଦରଗଡ଼ବାସୀ ତାଙ୍କର ହକ୍ ନି ପାଇବାର୍, କାଁଜେ ଇନର୍ ଯୁବକମାନେ ଦାଦନ ଖଟୁଛନ୍, କାଁଜେ ଇନେ ବେକାରୀ ସମସ୍ୟା ଅଛେ। ଇନେ ଦେଖୁନ୍, ମାନେ ସୋର୍ସେସ୍‌ର କମି ନିନ। ଆପଣ ଦେଖୁନ୍ ତ, ଆମର ଇନେ କୋଇଲା ଖଣି ଅଛେ, କୋଇଲା ବାହାରୁଛେ, ଆମର ଜିଲ୍ଲାରେ ଲୌହ ଖଣି ଅଛେ, ନିଶ୍ଚିତ ଭାବରେ କଳକାରଖାନା ସବୁ ଅଛେ, ଯେହେତୁ କୋଇଲା ଆଉ ଲୌହ ଅଛେ। କିନ୍ତୁ ହେଲେ ବି ଆମର ଯୁବକମାନେ ଇନେ ବେକାର ହେଇକିରି ବୁଲୁଛନ୍। ନିଶ୍ଚିତ ଭାବରେ ସେଥିର୍ ଲାଗି ସରକାର ଦାୟୀ ଆଏ। ନିଶ୍ଚିତ ଭାବରେ ଆମର ଇନେ ଯେନ୍ ମାନେ ପ୍ରତିନିଧିତ୍ୱ କରୁଛନ୍ ଆମର, ସେଟା ଉଭୟ ବିଧାନସଭା ହଉ କି ଆପଣଙ୍କର ଲୋକସଭା ହଉ, ସେମାନେ ଉଚିତ ପ୍ରତିନିଧି ହିସାବରେ ମାନେ ସେନେ ପ୍ରତିନିଧିତ୍ୱ ନି ଦେବାର୍। ଲୋକମାନେ ସୁନ୍ଦରଗଡ଼ିଆ ନି ହେଇକିରି, ସୁନ୍ଦରଗଡ଼ିଆ ମାନେ ସେଣ୍ଟିମେଣ୍ଟର ଚିନ୍ତା ନି କରିକିରି, ସୁନ୍ଦରଗଡ଼ର ଚିନ୍ତା ନି କରିକିରି, ସାଧାରଣ ଭୋଟର କିଏ ପାର୍ଟିର ନାଁରେ, କିଏ ନିଜର ସାଙ୍ଗସାଥି ନାଁରେ, କିଏ ଧରମର ନାଁରେ, କିଏ ଜାତିର ନାଁରେ ସେ ପ୍ରାର୍ଥୀକେ ଭୋଟ ଦେଇ ଦଉଛେ ଆଉ ବିଜୟ କରେଇ ଦଉଛେ, ଦର୍ଶକ ବନ୍ଧୁ। କିନ୍ତୁ ପରବର୍ତ୍ତୀ ସମୟରେ ଦର୍ଶକ ବନ୍ଧୁ, ଭୋଗି କାଜେ ପଡୁଛେ ଆମର ସୁନ୍ଦରଗଡ଼ର ବାସିନ୍ଦାମାନକେ। ବରଷ ବରଷ ହେଲାନ ଆପଣମାନେ ଦେଖୁଥିବେ, ଦାଦନ ସମସ୍ୟା ଲାଗିଛେ, ବିସ୍ଥାପିତ ସମସ୍ୟା ଲାଗିଛେ। ଯେନ୍ତା ଦୁଇ ଦିନ ଆଗରୁ ଯେନ୍ତା ବିସ୍ଥାପିତ ଲୋକମାନେ, ମାନେ କେନ୍ତା ସେମାନେ ଭୋଟ ବର୍ଜନ କରବେ କହିକିରି କହିଛନ୍। ଆଉ ମୁଇଁ ଯେନ୍ତା ତାଙ୍କେ ଅପିଲ କରିଛେଁ ଯେ ଆପଣମାନେ ସମ୍ବିଧାନ ଉପରେ ବିଶ୍ୱାସ ରଖୁନ୍, ଯେନ୍ତା ମୁଇଁ ସମ୍ବିଧାନ ଉପରେ ବିଶ୍ୱାସ ରଖୁଛେଁ। ଆଉ ମୋର୍ ହକ୍ କାଣା ମୁଇଁ ଜାନିଛେଁ, ମୁଇଁ ଜାନିଛେଁ ଆପଣଙ୍କର ହକ୍ କାଣା, ମୁଇଁ ଜାନିଛେଁ ସାମ୍ବାଦିକର କାମ କାଣା କହିକିରି। ହେଥିର୍ଲାଗି ମୁଇଁ ସବୁବେଲେ ଆପଣଙ୍କର ସାମ୍ନାଥି ମୁଇଁ ନେଇକିରି ଆଏସି। ଆଉ ଆପଣମାନେ କହେଲେ ଯେ ଇ ଚିରାଚରିତ ଯେନ୍ ଲୋକମାନେ ଅଛନ୍, ଯେନ୍‌ମାନେ ରାଜନୀତିରେ ଅଛନ୍, ଯେନ୍‌ମାନେ ନେତୃତ୍ୱ ପ୍ରଦାନ କରୁଛନ୍, ସେମାନେକେ ଆମେ ଭୋଟ ଦେଇ ଦେଇ ଥକି ଗଲୁନ। ଆଉ ଯେହେତୁ ବିକଳ୍ପ ନିନ, ଆମେ ବାଧ୍ୟ ହେଇକିରି ଭୋଟ ଦଉଛୁଁ, ୟା ଭୋଟ ନି ଦେବାର ବେଲେ ଦୁସରାକେ ଜିତି ଯାଉଛେ କହିକିରି। କିନ୍ତୁ ଦର୍ଶକ ବନ୍ଧୁ, ହେତେବେଲେ ମୁଇଁ ଆପଣକେ କହେଲି ବି, ଆଉ ମୁଇଁ ଚିନ୍ତା କରଲି ନିଜେ ଯେ ମୁଇଁ କାଁଜେ ବିକଳ୍ପ ରୂପରେ ସାମ୍ନାକେ ନି ଆସବି। ଯଦି କେହି ସାହସ ନି କରବା ଇ ରାଜନୈତିକ ଦଲ ମାନଙ୍କର ଯେନ୍ ମନୋପୋଲି ଅଟକେଇ କାଜେ, ତାଙ୍କର ଯେନ୍ ମନ ଇଚ୍ଛା ଯେନ୍ କାରବାର ଅଟକେଇ କାଜେ, ଯେନ୍ ଇ ପୁଞ୍ଜିପତି, ଯେନ୍ ମଦ ମାଫିଆ, ଯେନ୍ କୋଇଲା ମାଫିଆ ମାନଙ୍କର ଯେନ୍ ଦୌରାତ୍ମ୍ୟ ଅଟକେଇ କାଜେ ଯଦି କେହି ସାମ୍ନାକେ ନି ଆଇବା ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ମୋର୍ ଲେଖେ ସାଧାରଣ ଲୋକ୍ ନିର୍ବାଚନ ଲଢ଼ି କାଜେ ବାହାରି ଆସବା। ମୁଇଁ ଯେନ୍ତା କହିଛେଁ, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ମୁଇଁ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରନୁ ଆପଣକେ ପ୍ରତିନିଧିତ୍ୱ ଦେଇ କାଜେ ଯାଉଛେଁ। ଆଉ ଆଗାମୀ ଦିନ ଥି ନିର୍ବାଚନ ଲଢ଼ବି ସ୍ୱାଧୀନ ଭାବରେ। ମୁଇଁ କୌଣସି ପାର୍ଟିର ବ୍ୟାନରରେ ନି ଲଢ଼େଁ ଦର୍ଶକ ବନ୍ଧୁ। ଆପଣମାନେ ଜାନୁଛନ୍, ଆଜକାଲି ବିଭିନ୍ନ ରାଜନୈତିକ ପାର୍ଟିମାନେ ସେମାନଙ୍କର ବିଶ୍ୱସନୀୟତା ହରେଇଛନ୍। ଆପଣ ଜାନୁଛନ୍ ଯେ କେନ୍ ପ୍ରକାର ଦଲ ବଦଲ ରାଜନୀତି ଚାଲିଛେ। ଆପଣକେ ଆଜ୍ ଯେନ୍ ମାନେ ଭୋଟ ମାଗୁଛନ୍, ମୁଇଁ ଇ ଦଲର ହିସାବରେ ମତେ ଇ ଚିହ୍ନାରେ ଭୋଟ ଦଉନ୍, ସେମାନେ ଗ୍ୟାରେଣ୍ଟି ସହକାରେ କହିପାରବେ କେଁ? ସେମାନେ ଆପଣକେ କଥା ଦେଇପାରବେ କେଁ, ଆଗାମୀ 5 ବରଷ ଭିତରେ ସେମାନେ ପାର୍ଟି ଚେଞ୍ଜ ନି କରନ୍ତ କି ଆଗାମୀ ନିର୍ବାଚନ 2029ରେ ସେମାନେ ପାର୍ଟି ଚେଞ୍ଜ ନି କରନ୍ତ କହିକି? ନିଶ୍ଚିତ ଭାବରେ ସେମାନେ ଦୃଢ଼ୋକ୍ତି ପ୍ରକାଶ କରି ନି ପାରନ୍। କାଁଜେ କି ବିଗତ ଦିନ ଥି କଂଗ୍ରେସର ପ୍ରାର୍ଥୀ ଯିଏ ଅଛନ୍, ଠିଆ ହେବେ କହୁଛନ୍, ସେ ଅଛନ୍ ଆପଣଙ୍କର ବିଜେଡି ନୁ ଆସିଛନ୍। ଏଖେନ୍ ଯିଏ ଆପଣଙ୍କର ବିଜେଡିର ପ୍ରାର୍ଥୀ ଅଛନ୍, ସେ କଂଗ୍ରେସ ନୁ ଆଇଛନ୍। ଯିଏ ବିଜେପିର ପ୍ରାର୍ଥୀ ଆତ୍, ସେମାନେ ବିଜେଡି ନୁ ଆଇଛନ୍। ବଏଲେ ଭାବୁନ୍, ଆପଣକେ ଆଉ ମତେ ଆଉ ଆମର୍ ସୁନ୍ଦରଗଡ଼ର ଲୋକକେ ସେମାନେ ନିଶ୍ଚିତ ଭାବରେ ଭକୁଆ ଭାବୁଛନ୍। ଆଉ ସେମାନେ ଦୃଢ଼ୋକ୍ତି ପ୍ରକାଶ କରୁଛନ୍, ଆପଣଙ୍କର ସାମ୍ନାଦି ଘର ଘର ଯାଇକରି ଭୋଟ ବି ମାଗୁଛନ୍। ସୋସିଆଲ ମିଡିଆ ଥି ଆପଣଙ୍କର ଲେଖେ, ମୋର୍ ଲେଖେ ସାଧାରଣ ଲୋକ ବାୟାସ୍ଡ ହେଇକରି ତାଙ୍କର ଭକ୍ତମାନେ ତାଙ୍କର ନାଁ ଧରିକରି ସ୍ଲୋଗାନ ଦଉଛନ୍, ଜିନ୍ଦାବାଦ କରୁଛନ୍ ବିଭିନ୍ନ ଦଲର ପ୍ରାର୍ଥୀମାନକେ। ଭଲ୍ ଆଏ ଭାଇ, ସ୍ଲୋଗାନ ଦିଅ, କିନ୍ତୁ ଥରେ ତ ସୁନ୍ଦରଗଡ଼ିଆ ହିସାବରେ ଭାବ ଯେ ଯେନ୍ ଆପଣଙ୍କର ପ୍ରାର୍ଥୀମାନେ ବିଗତ ଦିନ ଥି ବିଧାୟକ ଥିଲେ, ସେମାନେ ସୁନ୍ଦରଗଡ଼ ଲାଗି କାଁ ଯେ, ମାନେ କାଣା କରିଛନ୍ କହିକିରି। ଆପଣ ଥରେ ସୁନ୍ଦରଗଡ଼ିଆ ହେଇକିରି ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେନ୍ ମାନେ ଆପଣକେ ପ୍ରତିନିଧିତ୍ୱ ଦେଇକା ଯେ ଇ ସାଧାରଣ ନିର୍ବାଚନ ଥି ଅବତୀର୍ଣ୍ଣ ହେଇଛନ୍, ସେମାନେ ଇଥି ଲାୟକ ଆତ୍ କାଁ? ହୁଏତ ଆପଣଙ୍କର ପାର୍ଟିର ଲାଗି ଲୟାଲିଟି ଥିବା, ହେଥିର୍ ଲାଗି ଆପଣ ଜିନ୍ଦାବାଦ, ଜିନ୍ଦାବାଦ କହୁଛନ୍, କିନ୍ତୁ ଯେନ୍ ମାଏଟ୍ ଆପଣକେ ଜିଇବାର ଅଧିକାର ଦେଇଛେ, ଯେନର୍ ପାଏନ୍ ପବନ ଥି ଆପଣ ବଢ଼ୁଛନ୍, ଯେନେ ଆପଣ କମେଇକିରି ଖାଉଛନ୍, ଯେନେ ଆପଣଙ୍କର ଛୁଆମାନେ ଜନମ ହେଇଛନ୍, ସେ ମା ମାଏଟ୍ ପ୍ରତି, ସୁନ୍ଦରଗଡ଼ ମା ପ୍ରତି ଆମର୍ କର୍ତ୍ତବ୍ୟ ଅଛେ କି ନି? କି ପାର୍ଟିର୍ ନାଁ ଥି, ଆଉ କିଛି ନାଁ ଥି, ଧରମର ନାଁ ଥି, ଜାଏତର ନାଁ ଥି, ଆମେ ସୁନ୍ଦରଗଡ଼ ମା'କେ, ସୁନ୍ଦରଗଡ଼ ମା ମାଏଟ୍କେ ଆମେ ବଳିଦାନ ଦେଇଦେମା କାଏଁ ଦର୍ଶକ ବନ୍ଧୁ? ଆଉ ଇ ଯେନ୍ କୋଇଲା ମାଫିଆ, ଇ ମଦ ମାଫିଆ, ଇ ଜମି ମାଫିଆ, ଇ ପ୍ରକାର ଯେନ୍ ମାଫିଆ ମାନେ ଅଛନ୍, ସେମାନଙ୍କର ଲୋକମାନକେ ଆମେ ପ୍ରତିନିଧି ହିସାବେ ବିଧାନସଭା ପଠାମା କାଏଁ, ଯିଏ କି ହାତ ଯୁଡ଼ିକିରି ବିଧାନସଭାରେ ବସିଥିବେ ଆଉ ପୁଞ୍ଜିପତି ମାନଙ୍କର ନତମସ୍ତକ ହଉଥିବେ ଆଉ ପ୍ରଶାସନ ସାମ୍ନା ଥି ମୁହୁଁ ଖୋଲି ନି ପାରୁଥିବେ? ଇଟା ବିସ୍ଥାପିତ ଲୋକ ଭଲସେ ଜାଣିଛନ୍। ସେମାନେ ଆରୋପ ଲଗେଇଛନ୍ ଯେ ଇମାନେ ସାଲିସ କରିଛନ୍ କମ୍ପାନୀ ସାଙ୍ଗେ ଆଉ ଆପଣଙ୍କର ପ୍ରଶାସନ ସାଙ୍ଗେ, ହେଥିଲାଗି ବିସ୍ଥାପନ ସମସ୍ୟା ଦୂର ନି ହେବାର କହିକିରି। ନିଶ୍ଚିତ ଭାବରେ ସରକାରୀ ନୀତି ହିଁ ଏନ୍ତା ବନାଯିସି ଯେ ବିସ୍ଥାପନ ସମସ୍ୟା କେଭେ ଦୂର ନି ହୁଏ ଦର୍ଶକ। ଏଖେନ୍ ଯାଏ ହୀରାକୁଦ ବୁଡ଼ି ଅଞ୍ଚଳ ଥି ଯେନ୍ ମାନେ ବିସ୍ଥାପିତ ହେଇଥିଲେ, ଏଖେନ୍ ଯାଏ ତାଙ୍କର ହକ୍ ନିହା ମିଲେ। ଆଉ ଏଖେନ୍ MCL ର କଥା ତ ଛାଡ଼ି ଦଉନ୍ ଦର୍ଶକ ବନ୍ଧୁ। ଆଜ୍ ସୋସିଆଲ ମିଡିଆରେ ହଉ କି ଯେନ୍ତି ଦେଖୁନ୍, ସେମାନେ ଖାଲି ଇଟା କରବି, ସେଟା କରବି କହିକିରି ଦେଖୁଛନ୍। ଗୁଟେ ବନ୍ଧୁ ତ ଏତ୍କି ବି ଲେଖ୍ଲେ ପ୍ରାର୍ଥୀ ଯେ ସେଟା ପେପର ବାଲେ ବି ଲେଖୁଛନ୍, କିନ୍ତୁ ପେପର ବାଲେ କ୍ୱେଶ୍ଚନ୍ ନି ପଚରାବାର, ଆପଣ ବିଗତ ଦିନ ଥି କାଣା କରିଛନ୍ କହିକିରି। ସେ କହୁଛନ୍ ଯେ ମୁଇଁ ଯଦି ଜିତବି ହେଲେ, ମାସେ ଭିତରେ ଆପଣଙ୍କର ବିସ୍ଥାପନ ସମସ୍ୟା ଦୂର ହେଇଯିବା କହିକିରି। ସରକାର ବରଷ ବରଷ ହୀରାକୁଦ ବିସ୍ଥାପିତ ମାନକେ ତାଙ୍କ ନ୍ୟାୟ ପ୍ରଦାନ କରି ନି ପାରବା, କିନ୍ତୁ ଯିଏ 10 ବରଷ କାମ ନି କରି ସେ କହୁଛନ୍ ଯେ ମାସେ ଭିତରେ ବିସ୍ଥାପନ ସମସ୍ୟା ଦୂର ହେଇଯିବା ସୁନ୍ଦରଗଡ଼। ଭାବୁନ୍, ଆଉ ବିଶ୍ୱାସ ବି କରୁତ୍ ଆପଣ, ଆଉ ଭୋଟ ବି ଦଉତ୍, ହେଲେ ଆଗାମୀ 5 ବରଷ ଲାଗି ଫେର୍ ହେନ୍ତା ଏଇ ସୁନ୍ଦରଗଡ଼କେ ଆହୁରି ଅଧୋଗତିରେ ଆଡ଼େ ଠେଲି ଦେବେ ଆପଣମାନେ। ଭାବୁନ୍, ଚିନ୍ତା କରୁନ୍, ଯାହାକେ ମୌକା ଦିଆହେଲା, ଯାହାକେ ସମୟ ଦିଆହେଲା, ସେ ସମୟ ଥି ସେମାନେ ଯଦି କିଛି ନି କରି, ଆଗାମୀ ଦିନ ଥି ସେମାନେ କାଣା କରବେ? ଆମେ ଯେହେତୁ ଆମକେ ସେମାନେ ଭକୁଆ ଭାବସନ୍ ଦର୍ଶକ ବନ୍ଧୁ, ଆମେ ଯେହେତୁ ସୁନ୍ଦରଗଡ଼ର ଲୋକ୍ ଆଉଁ, ଇଟାକେ ସମସ୍ତେ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ କରସନ୍, ଇନ ଲୋକ୍ ମାନକେ ସମସ୍ତେ ନିରୀହ ଭାବସନ୍। ସେ ଯେନ୍ସି ଜାତିର ହଉ, ଯେନ୍ସି ମାନେ ଧରମର ହଉ, ମାନେ ଇନେ ଆମେ ସମସ୍ତେ ହଉଛୁ ସୁନ୍ଦରଗଡ଼ିଆ। ସୁନ୍ଦରଗଡ଼ିଆ ଲୋକକେ ଆପଣମାନେ ବି ଜାଣିଥିବେ ଯେ କୋଷ୍ଟାଲ ବେଲ୍ଟ ଥି ଇନର୍ ଲୋକମାନକେ, ଆମର ସୁନ୍ଦରଗଡ଼ିଆ ଲୋକମାନକେ ଭକୁଆ ଭାବସନ୍ ସେମାନେ। ଆଉ ସେଟା ପ୍ରୁଭ୍ କରଉଛନ୍ ଆମର ରାଜନେତା ମାନେ। କାଏଁ କି ସେଟା ସେମାନେ ଯେନ୍ ମାନେ ଯେନ୍ଟା ବି କହୁଛନ୍, ରାଜନୈତିକ ଦଲ୍ ଆସିକରି ଯେନ୍ଟା ବି କହି ଦଉଛନ୍, ସେଟା ସେମାନେ ଆମକେ କହି ଦଉଛନ୍, ଆମେ ବିଶ୍ୱାସ କରି ଦଉଛନ୍। କଂଗ୍ରେସ ହଉ, ବିଜେଡି ହଉ, ବିଜେପି ହଉ, ସେମାନେ କାଣା କରିଛନ୍ ସୁନ୍ଦରଗଡ଼ ଲାଗି? ମୁଇଁ ତ କହୁଛେଁ, ଆସିକରି ସାମ୍ନା ଥି କହୁଁ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍। ଯଦି ଆପଣ ଚିନ୍ତା ନି କରବେ, ମାନେ ସବୁଦିନ ଆମକେ ଠକୁଥିବେ। ଆଉ ଗୁଟେ ମୁଇଁ ଦେଖଲି କାଲି, ଯେନ୍ତା ମିଶ୍ରଣ ପର୍ବ ହେଲା, ଗୁଟେ ଦଲ୍ ମିଶ୍ରଣ ପର୍ବ କରୁଥିଲା, ସେଠି ପେପରରେ ମୁଇଁ ପଢ଼ଲି ଯେ ସଂଖ୍ୟାଲଘୁ ସମ୍ପ୍ରଦାୟର ଲୋକମାନେ, ମାନେ ବହୁତ ସଂଖ୍ୟାରେ ଯୁବକମାନେ ସାମିଲ ହେଲେ। ବହୁତ ଭଲ୍ ଆଏ ଭାଇ, ତମର ପାର୍ଟିର ଆଦର୍ଶରେ ସେମାନେ ଅନୁପ୍ରାଣିତ ହେଇକରି ସାମିଲ ହେଲେ। କିନ୍ତୁ ମୁଇଁ କହୁଛେଁ, କିଛି ବର୍ଷେ 1.5 ବରଷ ଆଗରୁ ଆପଣଙ୍କର ମନେ ଥିବା, ସୁନ୍ଦରଗଡ଼ ପୌରପାଳିକାରେ ପୌର ନିର୍ବାଚନ ହେଲା। ସେନେ ଗୁଟେ ନିର୍ଦ୍ଦିଷ୍ଟ ଦଲ୍ ଡେଙ୍ଗିବାଡ଼ି ଅଞ୍ଚଳରେ ଯାଇକରି କହେଲା, ସେନେ ମୁସଲମାନ ଭାଇମାନକେ କହେଲା ଯେ ଆପଣମାନେ ମତେ ବିଜୟୀ କରାଉନ୍, ଆପଣକେ ମୁଇଁ ଗୁଟେ କବରସ୍ଥାନ ଦେବି, ଯେନେ ଆପଣଙ୍କର ଯିଏ ବି ମରବେ ଆପଣ ତାକେ କବର ପ୍ରଦାନ କରବେ କହିକିରି। କିନ୍ତୁ ନିର୍ବାଚନ ସରିଗଲା, ପ୍ରତିଶ୍ରୁତି ପ୍ରତିଶ୍ରୁତିରେ ରହିଗଲା। ଆପଣ ଡେଙ୍ଗିବାଡ଼ି ଯାଇକିରି ଯେନ୍ ମୁସଲମାନ ଭାଇମାନେ ଅଛନ୍, ସେମାନକେ ଯାଇକିରି ପଚରଉଁ ଯେ ସେମାନକେ ସେ କବରସ୍ଥାନ ଲାଗି ଜାଗା ମିଲଛେ କେଁ? ନିଶ୍ଚିତ ଭାବରେ ଆପଣମାନେ ଜାନି ପାରୁଥିବେ ଯେ ସେନେ କେନ୍ ପାର୍ଟି ଯାଇକିରି ପ୍ରତିଶ୍ରୁତି ଦେଇଥିଲା, ଆଉ ସେ ଜିତଲା ବାଦ ସେ ତାର୍ ପ୍ରତିଶ୍ରୁତି ରକ୍ଷା କରିଛେ କେଁ। ନିଶ୍ଚିତ ଭାବେ ଇମାନଙ୍କର ସାମ୍ନାଥି ଯେନ୍ ରାଜନୈତିକ ଦଲ ଅଛନ୍ ନା ବନ୍ଧୁମାନେ, ତାଙ୍କର ସାମ୍ନାଥି ସମସ୍ତେ ସମାନ ଆତ୍, ସମସ୍ତଙ୍କେ ସେମାନେ ଗେଜା ଭାବସନ୍। ସେମାନେ ଆମକେ ମୁରୁଖ ଭାବସନ୍। ସେମାନେ ଚାହିଁଲେ ଜାଣା ବି ପ୍ରତିଶ୍ରୁତି ଦେଇଦେବେ, ଆଉ ଆଗାମୀ ଦିନ ଥି ସେମାନେ ଆପଣକେ ଧରା ଛୁଆଁ ନି ଦିଅନ୍ ଦର୍ଶକ ବନ୍ଧୁ। କିନ୍ତୁ ସମୟ ଆଇଯାଇଛେ ଦର୍ଶକ ବନ୍ଧୁ, ଆମେ ଆଉ ଭକୁଆ ନି ବନୁ। ସୁନ୍ଦରଗଡ଼ର ଲୋକ୍ ଭକୁଆ ନୁହଁ ଯେ ସବୁବେଲେ ଆପଣଙ୍କର କଥାରେ ଭାସିଯିବେ। ଠିକ୍ ଅଛେ, ମୋର୍ନେ ଅର୍ଥ ବଳ ନିନ, ଠିକ୍ ଅଛେ, ମୋର୍ନେ ବାହୁବଳ ନିନ, କିନ୍ତୁ ମୋର୍ନେ ସାହସ ଅଛେ ସୁନ୍ଦରଗଡ଼ ଲାଗି ଲଢ଼ବାର୍, ମୋର୍ନେ ସାହସ ଅଛେ ସୁନ୍ଦରଗଡ଼ର ହକ୍ ମାଗବାର୍। ଯେନ୍ତା ଆଘରୁ ବି ମୁଇଁ ମାଗି ଆଇଛେଁ, ଏଖେନ୍ ବି ମାଗବି, ପ୍ରଶାସନ ସାଙ୍ଗେ ଲଢ଼ିକିରି, ସରକାର ସାଙ୍ଗେ ଲଢ଼ିକିରି। ତୁମେ ଯେତେ ଦିନ ମାନେ ରାଜୁତି କର, ଯେତେ ଦିନ ଅତ୍ୟାଚାର ଅଛେ, ଅନ୍ୟାୟ ଅତ୍ୟାଚାର ଯେତେ କରବାର୍ ଅଛେ, କରି ପକ ସୁନ୍ଦରଗଡ଼ ଲୋକ୍ ଉପରେ। କିନ୍ତୁ ଯଦି ଗୁଟେ ଲୋକ୍, ସେଟା ମୁଇଁ ସବୁବେଲେ ଆପଣଙ୍କର ବିରୋଧ କରୁଥିବି, ଜବ୍ ତକ୍ ଆପଣମାନେ ସୁନ୍ଦରଗଡ଼ ସାଧାରଣ ଜନତାକେ ଶୋଷଣ କରୁଥିବେ। କେତେବେଲେ ଟ୍ରକ୍ ମାଲିକ ମାନକେ ପୁଞ୍ଜିପତି ମାନେ ଶୋଷଣ କରୁଛନ୍, କେତେବେଲେ ସାଧାରଣ ଲୋକ୍ ମାନକେ ଶୋଷଣ କରୁଛନ୍। ଯେନ୍ତା କି ଆପଣ ଦେଖୁଛନ୍, ଦାଦନ ଖଟି ଯାଉଛନ୍ ଲୋକ୍, ରୋଜଗାର ଦେଇ ନି ପାରବାର୍, ରୋଜଗାର ଉପରେ ଆପଣ କଥା ନି କହବାର୍, ଯେନ୍ ନେତାମାନେ ଉଠିଛନ୍ ଭାବୁନ୍, ଆଉ ସେମାନେ ବଡ଼ ବଡ଼ ଖାଲି ଭାଷଣ ମାରୁଛନ୍। ନେତାମାନେ ଯାଇକିରି ବଜାର ବଜାର ପ୍ରଚାର କରୁଛନ୍, ଖରା ଥି ପାର୍ଟି ବ୍ୟାନର ଧରିକିରି ବୁଲୁଛନ୍, କିନ୍ତୁ ଯେନ୍ ବଜାର ଥି ଯେନ୍ ଏ ଲୋକମାନେ ବିକି ଆଇଛନ୍, ଗରିବ ଚାଷୀ ଲୋକମାନେ, କୁଚନି ମାନେ, ଯେନ୍ ମାନେ ପରିବା ବିକିକିରି ନିଜର ପେଟ୍ ପୁଷୁଛନ୍, ତାଙ୍କର୍ ଲାଗି କୌଣସି ଗୁଟେ ବ୍ୟବସ୍ଥା ନି ହେଇପାରେ ଯେ କେନେ ଗୁଟେ ସେମାନେ ଛାଏଁଥି ବସିକିରି ମାନେ ତାଙ୍କର୍ ପନିପରିବା ବିକବେ କହିକିରି। ସେ ତାର୍ କଥା କେହି ନି କହବାର୍, ଉଲ୍ଟିଆ ସେନେ ଯାଇକିରି ଭୋଟ ପ୍ରଚାର କରୁଛନ୍, ମତେ ଭୋଟ ଦିଅ କହିକିରି। ଭାଇ, ଆପଣଙ୍କର ଜିଲ୍ଲା ପ୍ରଶାସନ ଯଦି କରି ନି ପାରଲା, ଆପଣଙ୍କର ସରକାର ଯଦି ସେ ଯେନ୍ ପନିପରିବା ବାଲା ମାନକେ ତାଙ୍କେ ଗୁଟେ ମାର୍କେଟ ପ୍ରଦାନ କରି ନି ପାରଲା, ଗୁଟେ ଛାଏଁ ପ୍ରଦାନ କରି ନି ପାରଲା, ମାର୍କେଟ ସେଡ୍ ତିଆରି କରି ନି ପାରଲା, ହେଲେ ଆଉ ଆଗାମୀ ଦିନ ଥି କାଣା କରବା? ଯେନ୍ ମାର୍କେଟ ସେଡ୍ ରଙ୍ଗାଡ଼ିପାତି ତିଆରି ହେଇଥିଲା, ଆପଣ ଦେଖିଥିବେ, ପନିପରିବା ବିକିକା ଯେ ସେନେ ପୁଞ୍ଜିପତି ମାନେ ବିଚ୍ ବଜାର ମାନେ ସୁନ୍ଦରଗଡ଼ ହେଡକ୍ୱାର୍ଟର ଥି ଯେନ୍ଟା ମାର୍କେଟ ସେଡ୍ ଥିଲା, ଯେନେ ଚାଷୀମାନେ ବଏବାର୍ କଥା, ଯେନେ ପନିପରିବା ବିକବାର୍ କଥା, ସେନେ ଗୁଟେ ପୁଞ୍ଜିପତି କବଜା କରିକିରି କାଣା ବନେଇଦେଲା ଦର୍ଶକ ବନ୍ଧୁ? ମାନେ ମାର୍କେଟ କମ୍ପ୍ଲେକ୍ସ ବନେଇଦେଲା। ଆଉ ଭାବୁତ୍, ତାନୁ ଫେର୍ କେତେ ସେମାନେ ଆମକେ ମୁରୁଖ ଭାବୁଛନ୍, ଯାଇକିରି ପରିବା ବାଲାକେ କହୁଛନ୍ ଭୋଟ ଦିଅ କହିକିରି। ଭାବୁତ୍, ସେମାନେ ଖରା ଥି ବିକୁଛନ୍। ଏଖେନ୍ ସୁନ୍ଦରଗଡ଼ର ଲୋକ୍ ଏତ୍କି ଭକୁଆ ନିନ ଦର୍ଶକ ବନ୍ଧୁ। ମୋର୍ କାମ୍ ଆଏ, ମୁଇଁ ସବୁବେଲେ ଆପଣଙ୍କର ସାମ୍ନା ଥି ସତ୍ କଥା ଆନିକିରି ରଖିଦେବି। ଆପଣ ଯଦି ମୋର୍ ପାର୍ଟି ଜିନ୍ଦାବାଦ, ମୁଇଁ ଜିନ୍ଦାବାଦ, ସେ ଜିନ୍ଦାବାଦ କରବାର୍ ଅଛେ ଭାଇ, କରୁଥାନ୍, ମତେ କିଛି କହବାର୍ ନାଇନ। କାଲକେ ଇତିହାସ ମତେ ଇଟାକେ ନି କହୁ ଯେ ଯେତେବେଲେ ପୁଞ୍ଜିପତି ମାନେ, ଯେତେବେଲେ ମଦ ମାଫିଆ ମାନେ, ଯେତେବେଲେ କୁଇଲା ଚୋର୍ ମାନେ ସୁନ୍ଦରଗଡ଼କେ ଲୁଟୁଥିଲେ, ତୁଇ କାଁଜେ ଚୁପ୍ ଥିଲୁ କହିକିରି। ମୁଇଁ ନା କେଭେ ଚୁପ୍ ରହିଛେଁ ନା ମୁଇଁ କେଭେ ଚୁପ୍ ରହେବି ଦର୍ଶକ ବନ୍ଧୁ। ମୁଇଁ ଯେତେବେଲେ ନ୍ୟୁଜ୍ କରି ଯାଇଥିଲି କୁଇଲା ମାଫିଆ ଏଗେନ୍ଷ୍ଟ ଥି, ଯେତେବେଲେ MCL ଆଉ କୁଇଲା ମାଫିଆ ମାନଙ୍କର ଯେତେବେଲେ ତାଙ୍କର ଦୋସ୍ତି ଅଛେ, ସେମାନେ ମିଶିକିରି କୁଇଲା ଚୁରାବାର୍କେ ପ୍ରୋତ୍ସାହନ ଦଉଛନ୍ ଯେତେବେଲେ କହେଲି, ପୁରା MCL କୋଇଲା ଖାଦାନ ଥି ତିଆରି ହେଇକିରି ମୋର୍ ଉପରେ ଆଟାକ୍ ହେଇଥିଲା ଦର୍ଶକ। ମୁଇଁ ସେଟା କେସ୍ ବି କଲି, କେସ୍ ରେଜିଷ୍ଟର ନି ହେଲା। ଭାବୁନ୍, ଇଟା ପରିସ୍ଥିତି ଅଛେ। ଆଜ୍ ଗୁଟେ ଭାଇ ମତେ ଫୋନ୍ କରିକିରି କହେଲେ ଯେ ଭାଇ, ଆଉ ତୁମେ ପୁଲିସ ପ୍ରୋଟେକ୍ସନ୍ ମାଗି ପକ, ତୁମେ ମାଫିଆ ମାନଙ୍କର ଏଗେନ୍ଷ୍ଟ ଥି କହୁଛ କହିକିରି। ଭାଇ, ମୁଇଁ ସୁନ୍ଦରଗଡ଼ର ଭଲ୍ ଲାଗି କହୁଛେଁ, ମା ମାଏଟ୍ର ହକ୍ ଲାଗି କହୁଛେଁ। ଯଦି କାହାକେ ବାଧି ଯିବା, ମତେ ହେତି କିଛି ପରବା ନି। ଯାହାକେ ଜାଣା କରବାର୍ ଅଛେ, ମୋର୍ନେ ସୁନ୍ଦରଗଡ଼ିଆ ରକତ୍ ଅଛେ, ସାହସ ଅଛେ। ପୁରା ମୁଇଁ ପିଓର ଆଦିବାସୀ ଲୋକ୍ ଆଏ, କେଭେ ମୁଇଁ କାହାକେ ଡରିଛେଁ ନା କେଭେ କାହାକେ ଡରବି। ଯେନ୍ଟା କହେବାର୍ କଥା କହେବି, ହକ୍ର କଥା, ଯେନ୍ଟା କରବାର୍ କଥା କରବି। ଯାହାକେ ଜାଣା କରବାର୍ ଅଛେ, ଯାହାକେ ଜାଣା କହେବାର୍ ଅଛେ, ଯାହାକେ ଗାଲି ଦେବାର୍ ଅଛେ, ନିଶ୍ଚିତ ଭାବରେ ଆପଣ ଦେଇପାରନ୍। ଆଉ ପୁଲିସ ପ୍ରୋଟେକ୍ସନ୍ ମାଗି ପକ କହେଲେ, ପୁଲିସ କରାର କଥା ତ ମୁଇଁ କହିଦେଲି ଆପଣକେ, କେନ୍ ପ୍ରକାର କରଲେ କହିକିରି। ଆପଣକେ ଯେନ୍ ମାଫିଆ ମାନେ ହଉ, ଯେନ୍ ଖଳ ପ୍ରକୃତିର ଲୋକ୍ ମାନେ ହଉ, ଯିଏ ଯାହାକେ ଜାଣା କରବାର୍ ଅଛେ କହିଦଉନ୍। ଦେବେନ୍ଦ୍ର ଭିତ୍ରିଆ ଇଥର ନିର୍ବାଚନ ଲଢ଼ବା, ନିଶ୍ଚିତ ଭାବରେ ସୁନ୍ଦରଗଡ଼ର ହକ୍ର କଥା ଦେଖବାର୍ ଅଛେ ଯେ ଯେନ୍ ଲୋକମାନେ ଅଛନ୍, ତାଙ୍କର ଚିନ୍ତାଧାରା କାଣା, ଯେନ୍ ସାଧାରଣ ଲୋକ ଅଛନ୍, ସେମାନେ କାଣା ଚିନ୍ତା କରୁଛନ୍। ଇ ପୁଞ୍ଜିପତି ମାନକେ ସାଥ ଦେବେ, ଇ ଚିରାଚରିତ ରାଜନୈତିକ ଦଲର ଲୋକମାନକେ ସାଥ ଦେବେ ଆଉ ଜିତାବେ ଆଉ ସୁନ୍ଦରଗଡ଼ର ଭବିଷ୍ୟତକେ ବରବାଦ କରବେ, ୟା ଦେବେନ୍ଦ୍ର କୁମାର ଭିତରିଆକେ ନିର୍ବାଚିତ କରିକିରି ବିଧାନସଭାକେ ପଠାବେ। ନିଶ୍ଚିତ ଭାବରେ ଯେନ୍ଟା ବି ସେମାନେ ଡିସାଇଡ୍ କରବେ, ସେଟା ସୁନ୍ଦରଗଡ଼ର ଭବିଷ୍ୟତ ହେବା। ମତେ କିଛି କହବାର୍ ନିନ, ମୁଇଁ ଅପସନ୍ ଉପରେ ଆପଣଙ୍କର ସାମ୍ନାରେ ଅବତାରିତ ହେଇଛେଁ। ଦର୍ଶକ ବନ୍ଧୁ, ଆପଣଙ୍କର ଇଚ୍ଛା, ମୋର୍ କଥା ଯଦି ସତ୍ ଲାଗୁଛେ, ଆପଣ ମତେ ଭରସା କରବେ। ମୁଇଁ ଯଦି ମିଛ୍ କହୁଛେଁ, ଆପଣ ବାଇଜ୍ଜତ ସୋସିଆଲ ମିଡ଼ିଆ ଥି ଲେଖୁନ୍ ଇ ମିଛ୍ କହୁଛୁ କହିକିରି, ୟା ବାଇଜ୍ଜତ ଫୋନ୍ କରିକିରି କହୁନ୍, ୟା ଅଟକେଇକିରି ମତେ ଗାଲ୍ ଦେଇ ପାରବେ, ୟା ମୋର୍ କଲର ଧରିକିରି ଆପଣମାନେ ମତେ ଗାଲ୍ ଦେଇ ପାରବେ। ଇ ଅଧିକାର ମୁଇଁ ଆପଣକେ ଆଗରୁ ଦେଇ ଦେଇଛେ। ଦର୍ଶକ ବନ୍ଧୁ, ଯାହାକେ ଯେନ୍ଟା କହବାର୍ ଅଛେ କହିପାରନ୍। ମୁଇଁ ଆଗରୁ ବି କହିଛେଁ ଦର୍ଶକ ବନ୍ଧୁ, ଏଖେନ୍ ବି କହୁଛେଁ, ନିର୍ବାଚନ ଲଢ଼ି କାଜେ ନିଶ୍ଚିତ ଭାବରେ ଆର୍ଥିକ ସହାୟତା ଦରକାର। କ୍ରାଉଡ ଫଣ୍ଡିଂ ମାଧ୍ୟମରେ ମୁଇଁ ଆର୍ଥିକ ସହାୟତା ଚାହୁଁଛେଁ। ଆପଣମାନେ ପଇସା ଦଉନ୍, ମୁଇଁ ନିର୍ବାଚନ ଲଢ଼ବି ଆପଣଙ୍କର ଲାଗି। ଆପଣ ଯଦି ଚାହୁଁଛନ୍, ହେଲେ ନିଶ୍ଚିତ ଭାବରେ ଆମେ ଜିତମା। ଆଉ ମୁଇଁ କହୁଛେଁ ଆପଣକେ, ଆମେ ଜିତମା ହିଁ ଜିତମା। ସୁନ୍ଦରଗଡ଼ ମାଏଟ୍, ମା ସମଲେଇର ମାଏଟ୍, ମା ଶିଖରବାସିନୀର ମାଏଟ୍, ଇ ପ୍ରକାର ଯେନ୍ ଅତ୍ୟାଚାରୀ ଲୋକ୍ ଅଛନ୍, ଇ ପ୍ରକାର ଯେନ୍ ମାଫିଆ ଅଛନ୍, ଇ ପ୍ରକାର ଯେନ୍ ପୁଞ୍ଜିପତି, ଖଳ ପୁଞ୍ଜିପତି ଲୋକ୍ ଅଛନ୍, ତାଙ୍କେ ନି ସହେ ବେଶୀ ଦିନ। ସମୟ ଆଇଛେ ଦର୍ଶକ ବନ୍ଧୁ, ଜାଗି ଯାଉନ୍ ଦର୍ଶକ ବନ୍ଧୁ। ବହୁତ ଲୋକ୍ ଆଉଛନ୍, ବହୁତ ପୁଞ୍ଜିପତି। ଏଖେନ୍ ଆପଣ ବିଶ୍ୱାସ ନି କରବେ, ସକାଲୁ ସକାଲୁ ଗୁଟେ ରାଜନୈତିକ ଦଲର ପ୍ରତିନିଧି ମତେ ଫୋନ୍ କଲେ ଆଉ ପଇସା ବି ଅଫର୍ କଲେ ଯେ ନିର୍ବାଚନ ଲଢ଼ କହିକିରି। ଇଟା ପରିସ୍ଥିତି ହେଇଗଲାନ। ନିଶ୍ଚିତ ଭାବରେ ଯେହେତୁ ମୁଇଁ କ୍ରାଉଡ ଫଣ୍ଡିଂ ଲାଗି କହିଛେଁ, ସେଟା ବିଜେପି ଦଲ ବାଲେ ବି ପଇସା ଦେଇପାରନ୍, କଂଗ୍ରେସ ଦଲ ବାଲେ ବି ପଇସା ଦେଇପାରନ୍, ଆଉ ଆପଣଙ୍କର ବିଜେଡି ଦଲ ବାଲେ ବି ପଇସା ଦେଇପାରନ୍, ସାଧାରଣ ଲୋକ୍ ବି ପଇସା ଦେଇପାରେ। ବହୁତ ବଢ଼ିଆ ଆଏ, ଏଟା ଶୁଭଙ୍କର ଆଏ ଗଣତନ୍ତ୍ର ଲାଗି, ଯେ ସମସ୍ତେ ମିଶିକିରି ନିର୍ବାଚନ ଲଢ଼ବେ, ଆଉ ଯେନ୍ ଅପସନ୍ ଅଛେ ଲୋକ୍ ଗରାର ସାମ୍ନା ଥି ରଖବେ। ଦର୍ଶକ ବନ୍ଧୁ, ବହୁତ ଶୁଭଙ୍କର ଆଏ, ଭଲ୍ ଆଏ। କିନ୍ତୁ ଯିଏ କରିପାରବ ଭାଇ, ସେ ସାମ୍ନା ଥି ଆସ। ଆପଣକେ ଚାନ୍ସ ମିଲିଥିଲା, ଆପଣମାନେ ନି କରଲେ। ଆଉ ଯେହେତୁ ମାନେ ରାଜନୈତିକ ଦଲ ବାଲେ ମୋନୋପୋଲି କରଲେ, ଆମକେ ପସନ୍ଦ ନି ଲାଗଲା, ହେଥିଲାଗି ଆମେ ସାମ୍ନାକେ ଆଇଛୁଁ। ନିଶ୍ଚିତ ଭାବରେ ଯେତ୍କି ଗତ ନିର୍ବାଚନ ଥି ନୋଟାରେ ଯେନ୍ତା କି ଭୋଟ ପଡ଼ିଛେ, ଯେନ୍ତା କି ଲୋକମାନେ ତାଙ୍କର ନୋଟା ବଟନ୍ ଦବେଇଛନ୍, ସେମାନେ ନିଶ୍ଚିତ ଭାବରେ ଯେନ୍ ଯେନ୍ ପ୍ରାର୍ଥୀ ଥିଲେ, ତାଙ୍କେ ପ୍ରତ୍ୟାଖ୍ୟାନ କରିଛନ୍। ଇଟା ପୁରା ସତ୍ କଥା। କିନ୍ତୁ ଦର୍ଶକ ବନ୍ଧୁ, ଏଖେନ୍ ସମୟ ଆଇଯାଇଛେ, ମୁଇଁ ଏଖେନ୍ ଗୁଟେ ବିକଳ୍ପ ରୂପରେ ଅଛେଁ। ଦେବେନ୍ଦ୍ର କୁମାର ଭିତ୍ରିଆ ସୁନ୍ଦରଗଡ଼ ସଦର ବିଧାନସଭାନୁ ପ୍ରାର୍ଥୀ ହେଇକିରି ଅଛେ। ଯେନ୍ ଭାଇମାନେ ନୋଟାରେ ଦେଇଥିଲେ ଯେ ଆପଣକେ ପ୍ରାର୍ଥୀ ଭଲ୍ ନାଇଁ ଲାଗଲା, ମୋର୍ ଉପରେ ଥରେ ବିଚାର କରୁନ୍, ଆଉ ମତେ ଥରେ ଭୋଟ ଦେଇକିରି ଦେଖୁନ୍। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆପଣ ଆଉ ମୁଇଁ ମିଶିକିରି ପରିବର୍ତ୍ତନ ଆନମା। ଦର୍ଶକ ବନ୍ଧୁ, ଆଗାମୀ ଦିନ ଥି ଫେର୍ କଥା ହେମା, ଆଉ କାହାକେ ନି ଡରିକିରି ସାହସର ସହିତ ଆମେ ସୁନ୍ଦରଗଡ଼ର ହକ୍ ମାଗମା। ଦର୍ଶକ ବନ୍ଧୁ, ଭିଡ଼ିଓ ସବୁ ଭଲ୍ ଲାଗୁଛେ ହେଲେ ବହୁତ ମାତ୍ରାରେ ଇଟାକେ ଆପଣମାନେ ଫେସବୁକ୍‌ର ଭିଡ଼ିଓକେ ସେୟାର କରୁନ୍, ୟୁଟ୍ୟୁବ୍‌ର ଭିଡ଼ିଓକେ ସେୟାର କରୁନ୍। ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯେନ୍ ବି ଦଲର ଲୋକ୍ ହୁଅନ୍, ଆପଣ ବିଜେଡି, ବିଜେପି, କଂଗ୍ରେସ ୟା ଅନ୍ୟ କୌଣସି ଦଲର ଲୋକ୍ ହୁଅନ୍, ହୁଏତ ଆପଣ ମତେ ଭୋଟ ନି ଦଉନ୍, କିନ୍ତୁ ଯଦି ମୋର୍ କଥା ଭଲ୍ ଲାଗୁଛେ, ଆପଣମାନେ କମ୍ ସେ କମ୍ ଏ ଭିଡ଼ିଓ ଗୁରାକେ ହ୍ୱାଟ୍ସଅପ୍‌ରେ ଆପଣଙ୍କର ଚିତ ପରିଚିତ ଲୋକକେ ପଠଉନ୍। ଏତ୍କି ତ ଆପଣ ସତ୍ କଥାକେ ସମର୍ଥନ କରିପାରବେ, ଏତ୍କି ତ ସୁନ୍ଦରଗଡ଼ର ହକ୍ ଲାଗି କରିପାରବେ। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଦର୍ଶକ ବନ୍ଧୁ, ଯିବାର ଆଗରୁ ଫେର୍ କହେବି, ଆପଣ ଯଦି ପରିବର୍ତ୍ତନ ଚାହୁଁଛନ୍ ସୁନ୍ଦରଗଡ଼ ଲାଗି ହେଲେ ଦେବେନ୍ଦ୍ର କୁମାର ଭିତ୍ରିଆକେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ ଭୋଟ ଦେଇକରି ବିଧାନସଭାକେ ପଠଉନ୍। ଆଜ୍ ଏତ୍କି କହୁଛେଁ, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।